ହାଏ ଫ୍ରେଣ୍ଡ, ସବକୁ ନମସ୍କାର। ମୁଇଁ ଅଜିତ, ଆପଣମାନକୁ ସ୍ୱାଗତ। ଜୟ ମା ଲଙ୍କେଶ୍ୱରୀ, ଜୟ ମା ମାଣିକେଶ୍ୱରୀ। ଆଜି ଆମେ ପ୍ରୋଗ୍ରାମ ଆଇସୁଁ ଗୁନଗୁନିଆ, ଜୟପାଟଣା ପାଖେ। ଆଉ ଏଇଟା ଆମେ ଏବେ ପ୍ରୋଗ୍ରାମ ସରାଲୁ, ଆରୁ ଏଇଟା ଏବେ ଦାଦାମାନେ ସବୁ ଯାଇଛନ୍ ଟିଫିନ୍ କରବା ଲାଗି। ଆଉ ଆମ ଭେନି ଆସିଛନ୍ ବାଟି ଇହାଦେ। ଇହାଦେ ଚନ୍ଦନ ମାମୁ ବି ଆସିଛନ୍। ଟିଫିନ୍ ନେ କାଣା ଥିଲା ମାମୁ? ଟିଫିନ୍ ନେ କାଣା ଥିଲା? ଟିଫିନ୍ ନେ ଅଛେ, ଇଡଲି ଅଛେ। ହଁ। ଆରୁ ଆଲୁ ଚପ୍ ଅଛେ। ହଁ। ଦୋସା ଅଛେ, ଭଲ୍ ଲାଗୁଛେ ପୁରା ଏକ ନମ୍ବର। ମୋର୍ ସବସ୍କ୍ରାଇବର ମାନକେ ଠାନ୍ ଦେଖେଇ ଦଉଛେଁ। ଗୁନଗୁନିଆ ସାନ୍ ସାନ୍ ନା କୁନି କୁନି କୁନି। ଦେଖ, ସବୁ ଦେଖ, ଏବେ ଅଛନ୍। ଇହାଦେ ଆସ, ଇଆଡ଼େ ଆସ। ଆଉ ଇହାଦେ ଆମର୍ କାଁସା ଗୋଟେ ମୋର୍ ବନାବାର ଥିଲା, କିନ୍ତୁ କାଁସା ଫାଟିଗଲା, ସେଥିର୍ଲାଗି ମୁଇଁ ଟିଫିନ୍ କରି ନି ଯିବାର୍ ତା। ଇହାଦେ କାଁସା ଫାଟିଗଲା, କାଁସା ବନାଲି ଆରୁ ଜଷ୍ଟ ଏବେ ଟିଫିନ୍ କରିଯିବି। ଇହାଦେ ସାମାନ ମାନେ ଏଇ ଲଗେ ଅଛେ। ଆରୁ ଆମର୍ ସବସ୍କ୍ରାଇବର ମାନେ ଦେଖିବାର କୁନି କୁନି। ହାଏ କରିଦିଅ। ହାଏ। ଟିଫିନ୍ ସରି ବି ଯାଇପାରେ ଆଜ୍ଞା ଆପଣଙ୍କର। ମୁଇଁ ଟିଫିନ୍ ଟିକେ କରିଦେସି, ଟିଫିନ୍ ସରି ବି ଯାଇପାରେ। ଦେଖୁଛ। ଆମ ବବା ଆସୁଛନ୍ ନାସ୍ତା ଖାଇ କରି। ବବା, କେନ୍ଟା ଥିଲା ନାସ୍ତାରେ? ଇଡଲି ହେଇଛେ, ଦୋସା ହେଇଛେ, ଆଲୁ ଚପ୍ ହେଇଛେ, ଜିଲେବି ହେଇଛେ, ଗୋଟେ ଗୋଟେ ଫାପଡ଼ ବି ହେଇଛେ। ଟିଫିନ୍ କରିଦେଇଛନ୍, ଦେଖୁଛା ଆପଣମାନକେ। ଚେତନ ମାମୁ ଖାଇକରି ଗଲେ, ଏବେ ରମେଶ ମାମୁ ଆରୁ କାଣା? ହ୍ୟାଲୋ, ରୋଶନ ପାର୍ଟନର ପିଆରାକେ ଟିକେ ସବସ୍କ୍ରାଇବ କରବ। ଆଜି ଟିଫିନ। ଇଡଲି, ଦୋସା, ଜିଲେବି, ଆଲୁ ଚପ୍, ପ୍ରୋଗ୍ରାମ ମସ୍ତ ଲାଗବା। ଆକ୍ଚୁଆଲି ଫ୍ରେଣ୍ଡସ୍, ମୁଇଁ ଆର୍ ସେନ ଟିଫିନ୍ କରି ଆଇଲି ଆରୁ ଏଇଟା ପ୍ରୋଗ୍ରାମ ଭାଇମାନେ ପ୍ରୋଗ୍ରାମ କରୁଥିଲେ, ବୋଲେ କାମ ଚାଲିଥିଲା, ତ ହେଥିର୍ଲାଗି ପ୍ରୋଗ୍ରାମ ବଜାଉଥିଲେ ଆରୁ ମୁଇଁ ପଳେଇ ଆଇଲି ହରବରରେ ଟିଫିନ୍ ଜଲ୍ଦି ଜଲ୍ଦି ଖାଇକରି। ଏ ଲଗେ ଅଛନ୍ ଭାଇମାନେ, ରିଙ୍କୁ ଅଛନ୍ ଇ ଲଗେ ଆରୁ ଧନଞ୍ଜୟ ମାମୁ, ଧନଞ୍ଜୟ ମାମୁ। ଆର୍ ଅଛନ୍ ସବୁ। ଜଲ୍ଦି ଟିଫିନ୍ କରି କରି ପଳେଇ ଆଇଲି। ଆଉ ଗୋଟେ ମିଲବା ନେକ୍ସଟ ବ୍ଲଗରେ। ଆର୍ ପ୍ରୋଗ୍ରାମର ଭିଡ଼ିଓ ଗୋଟେ ଆଡ୍ କରିଦେଇଛି, ଦେଖବ। ଆର୍ ଯଦି ଭିଡ଼ିଓ ଯଦି ଭଲ୍ ଲାଗଲେ ଲାଇକ୍ ସବସ୍କ୍ରାଇବ୍ କରିଦେବ। ଆର୍ ଧନଞ୍ଜୟ ମାମୁ କିଛି କହେବେ? ମୋର୍ ଗଞ୍ଜା ଚ୍ୟାନେଲ୍ ଟିକେ ଭ୍ୟୁ ଟିକେ ନେଇ ଯାଉଛେ, ଟିକେ ଦୟା କରି ଟିକେ ଦେଖବାରେ ଟିକେ ସବୁ ବ୍ୟବସ୍ଥା କର। ନୂଆ ନୂଆ ଅପଡେଟ୍ ଡେଲି ପାଇବ, ଆମେ ଡେଲି ନୂଆ ଅପଡେଟ୍ ତମକେ ଛାଡ଼ମୁ। କେନ୍ ଗାଁନୁ କେନ୍ ଗାଁ ଯାଉଛୁ, କାଣା ପ୍ରୋଗ୍ରାମ, କାଣା ଆମର୍ ଚେଞ୍ଜିଂ କାଣା ହଉଛେ, କାଣା ସବୁ ଭିଡ଼ିଓ ତମେ ଦେଖବାର୍ ଲାଗି ପାଇବ ମୋର୍ ଗଞ୍ଜାର ଚ୍ୟାନେଲ୍ ନେ। ଟିକେ ଲାଇକ୍ ସବସ୍କ୍ରାଇବ୍ ଟିକେ କରବ, ଭଲ୍ କରି ଟିକେ ଆଉ। ଏବାର ବଜାଲା ଭିଡ଼ିଓ ଗୋଟେ ଆଡ୍ କରିଦେଇଥିବି, ଟିକେ ଦେଖବ ଆରୁ ଭଲ୍ ଲାଗଲେ ଟିକେ କମେଣ୍ଟ ଟିକେ ମାରବ। ଆରୁ ମିଲମା ଗୋଟେ ନେକ୍ସଟ ବ୍ଲଗରେ। ଆଜି ଆମର୍ ପ୍ରସେସନ୍ ଅଛେ, ଏଟା ଭବାନୀପାଟଣାରେ ଅଛେ। ଏଟା ଆମେ କେନ୍ ଗାଁ ଏଟା? ଗୁନଗୁନିଆରୁ ଭବାନୀପାଟଣା ପ୍ରସେସନ୍, ଜୟପାଟଣା ପାଖର ଗୁନଗୁନିଆ। ବରାତି ଯିମୁ ଭବାନୀପାଟଣା। ମିଲମା ଆଉ ଗୋଟେ ନେକ୍ସଟ ବ୍ଲଗରେ। ଜୟ ମା ଲଙ୍କେଶ୍ୱରୀ।